ତ ହ୍ୟାଲୋ ଭାଇମାନେ, ମୁଇଁ ବିକୁ ଟୋଟାଲ ଗେମିଂ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ତ ଆଜିର ଭିଡ଼ିଓରେ କଥା ହେମା, ଫ୍ରି ଫାୟାର ମ୍ୟାକ୍ସକେ ଫ୍ରି ଫାୟାର ଭଲିଆ କେନ୍ତା ବନାବା, ଯେନ୍ତା କି ଦେଖୁଥିବ ଫ୍ରି ଫାୟାର ମ୍ୟାକ୍ସର କ୍ୱାଲିଟି କେନ୍ତା ଅଛେ ଓ ଇଟାକେ ନର୍ମାଲ ଫ୍ରି ଫାୟାର କେନ୍ତା ବନାବା, ଯେନ୍ତା କି ଫ୍ରି ଫାୟାର ମ୍ୟାକ୍ସକେ ଖେଲବାର୍ ଲାଗି ବହୁତ ଲୋକ୍ ପସନ୍ଦ ନି କରନ୍। ହେନ୍ତା ମୁଇଁ ବି ଭଲ୍, ମତେ ବି ଭଲ୍ ଲାଗେ ଫ୍ରି ଫାୟାର ମ୍ୟାକ୍ସ ଖେଲବାର୍ ଲାଗି। ବାକି କାଣା କର୍ମା, ଫ୍ରି ଫାୟାରଟା ଆଉ ଅପଡେଟ୍ ନି ହେଇ ପାରଲା, ସେଥିର୍ଲାଗି ଫ୍ରି ଫାୟାର ମ୍ୟାକ୍ସକେ ହିଁ ଫ୍ରି ଫାୟାର ଭଲିଆ କେନ୍ତା କରି କର୍ମା, ସେଟା ବତାମି। ତାର୍ ସାଙ୍ଗେ ସାଙ୍ଗେ ଭାଇମାନେ, ଫ୍ରି ଫାୟାରରେ ଯେନ୍ ଆମର ଗୋଲ୍ଡ ରୟାଲ ବଣ୍ଡଲ ଥିଲା, ଫିମେଲ୍ ବଣ୍ଡଲ, ସେଟା ବି ବର୍ତ୍ତମାନ ଚେଞ୍ଜ କରିଦେଇଛେ ଯେ କିଏ କିଏ ଫିମେଲ୍ ବଣ୍ଡଲ ବାହାର କଲ, ସେଟା ବି ବତାବ, ଠିକ୍ ଅଛି। ତ ଏ ଭିଡ଼ିଓକେ ଟିକେ ସାଙ୍ଗମାନକେ ଟିକେ ସେୟାର କରବ ଆଉ ଜଣାବ କିଏ କିଏ ସେ ବଣ୍ଡଲଟା ବାହାର କରିଥିଲ, ହେଲା। ତ ଆଗକେ ଦେଖୁଛେ ମୁଇଁ ସେ ବଣ୍ଡଲଟା କେନ୍ ବଣ୍ଡଲ କହୁଥିବ, ଯେନ୍ତା କି ଇହାଦେ ତ ବର୍ତ୍ତମାନ ଚେଞ୍ଜ ହେଇଯାଇଛେ ଆମର ଗୋଲ୍ଡ ରୟାଲ ବଣ୍ଡଲ ଯେ, ଯେନ୍ତା କି ଦେଖିପାରୁଥିବ, ଇ ବଣ୍ଡଲଟା ଗୋଲ୍ଡ ରୟାଲରେ ପହଲା ଅପଡେଟ୍ ହେଲା କି ଫ୍ରି ଫାୟାର ମ୍ୟାକ୍ସଟା, ଇ ବଣ୍ଡଲଟା ଆସିଥିଲା। ଆଉ ବ୍ୟାନର ବି ଦେଖେଇ ଦଉଛେ ଏଟା, ଇ ବ୍ୟାନର ହେଇଥିଲା ଏ ବଣ୍ଡଲଟା, ହେଲା। ଆଉ ବଣ୍ଡଲଟା ବହୁତ ବଢ଼ିଆ ଲାଗୁଥିଲା, ଡ୍ରେସ୍ ଏଥର ମସ୍ତ ଅଛି, ଫିମେଲ୍ ବଣ୍ଡଲ ତ ଥିଲା। ଆଉ ତୁରନ୍ତ ଚେଞ୍ଜ କରିଦେଲା ଭାଇ, କାଣା ହେଲା କି ଜାନେ, କେନ୍ତା ହେଇଗଲା ଯେ ସେ ଫଟାଫଟ ବାହାର କରୁଛେ ବଣ୍ଡଲକେ, ଡାଇରେକ୍ଟ ବଣ୍ଡଲ ଦେଖାମି ନା। ତ ବଣ୍ଡଲକେ ପହଲା ବାହାର କରିଦଉଁ। ତ ମାନେ କିଏ କିଏ ଫିମେଲ୍ ବଣ୍ଡଲକେ ବାହାର କରିଛେ, ମତେ ଟିକେ କମେଣ୍ଟ ମାଧ୍ୟମରେ ଟିକେ ମତେ ଜଣାବେ। ଆଉ ମୁଇଁ ତ ଏଇଟା ଫିଲହାଲ ବଣ୍ଡଲକେ ବାହାର କରୁଛେଁ। ତ ଫାଇନାଲି ଭାଇମାନେ, ବଣ୍ଡଲଟା ବାହାରି ଯାଇଛେ। ତ ବହୁତ ବଢ଼ିଆ ଦେଖୁଛେ ଏ ବଣ୍ଡଲ ବି, ଆଉ ଲେକିନ୍ ସେ ଫିମେଲ୍ ବଣ୍ଡଲ ଯେନ୍ ଥିଲା, ହେଟା ବହୁତ ବଢ଼ିଆ ଲାଗଲା, ହେଟା ଭଲ୍ ଲାଗୁଥିଲା। ବାକି ଏ ବଣ୍ଡଲ ବି ଫିଲହାଲ ଠିକ୍ ଅଛେ ନ। କିଏ କିଏ ବାହାର କରିଛେ ଟିକେ ବତାବ, ଠିକ୍ ଅଛେ। ଆଉ କାଣା ଯେ ବତାବ, ଫ୍ରି ଫାୟାର ମ୍ୟାକ୍ସ ଦେଖ, ମୁଇଁ ଇହାଦେ କରି ସାରିଛେ ସେଟିଂ କି ଫ୍ରି ଫାୟାର ମ୍ୟାକ୍ସରେ ଯେନ୍ ଥିଲା ବ୍ୟାନର ମାନେ, ସେ ଆମର୍ କଲେକ୍ସନ୍ ମାନକେ ଦେଖାବାର୍ ଲାଗି, ତ ମୁଇଁ ଡାଇରେକ୍ଟଲି ସେଟିଂ ନିଏ ଗନି, ହେଲା। ସେଟିଂ ନେ ଗଲା ପରେ ଦେଖ, FF Max ଅଛି, ହେଲା, FF Max ଅଛି, ସେନ କ୍ଲିକ୍ କରବ। ତାପରେ ଯେନ୍ଟା ଦେଖ, ସବୁଟା ଲବି ଲଗିନ୍‌ର ଭିଡ଼ିଓ ମାନେ ସବୁ ଅଛି, ସବୁକେ ରାଇଟ୍ ସାଇଡ଼୍ ଥିସି, ହେଲା, ସେଟାକେ ଲେଫ୍ଟ କରିଦେବ। ସବୁ ରାଇଟ୍ ସାଇଡ଼୍‌କେ ଥିସି। ଯାହା ଯାହା ଯେନ୍ ଦରକାର ଥିବା ମ୍ୟାକ୍ସର, ସେଟା ଖାଲି ରଖବ, ଯାହା ଦରକାର ନାଇଁ ଟୋଟାଲି ସବୁକେ ଲେଫ୍ଟ ଆଡ଼କେ ଆନିଦେବ ଆଉ ବ୍ୟାକ୍ କରିଦେବ। ତାପରେ ଫ୍ରି ଫାୟାରକେ ମାନେ କାଟି କରି ଫିର୍ ଥରେ ଲଗଇନ୍ କରବ, ତାପରେ ପୁରା ଲବି ଏନ୍ତା ଏକା ଦିଖବା, ପୁରା ଫ୍ରି ଫାୟାର ଭଲିଆ, ଠିକ୍ ଅଛି। ତ ଆଜିର ଭିଡ଼ିଓ କେନ୍ତା ଲାଗଲା ଭାଇମାନେ, ଟିକେ କମେଣ୍ଟ ମାଧ୍ୟମରେ ମତେ କମେଣ୍ଟ କରବ, ବଣ୍ଡଲ କେ ବାହାର କଲେ ପୁରା ନିଶ୍ଚୟ ବତାବାର ଲାଗି ଚେଷ୍ଟା କରବ। ଭେଟମା ଫେର୍ ଗୁଟେ ଭିଡ଼ିଓରେ। ଜୟ ମା ସମଲେଇ, ଟେକ୍ କେୟାର ଗାଇସ୍।